ଯେନ୍ ଆଜ୍ଞାମାନେ ଭତ୍ତା ପଇସା ପାଉଛନ୍, ତାଙ୍କର୍ ଲାଗି ଭିଡିଓଟା ବହୁତ ଖୁସି ଖବର। ଆଉ ଦେଖନ୍, ସରକାର ତରଫରୁ ଆଜି ଯାହାକି ଭତ୍ତାର ପଇସା ପଠାବା ଆରମ୍ଭ କରିଦେଇଛନ୍। ଆଉ କେନ୍ ମନକେ କେତେ ଟଙ୍କା ମିଲୁଛେ, ଆଉ ଭତ୍ତା ପଇସା ଆକ୍ଚୁଆଲି କାଏଁଥି ଲାଗି ଲେଟ୍ ହଉଛେ ଆସବାଟା, ତ ସେ ବିଷୟରେ ମୁଇଁ ଆପଣକେ A to Z ଗୁଟେ ଗୁଟେ କହିବି। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍। କାଁ ଯେ ସରକାର ଯେତେବେଲେ ଯେନ୍ ସବୁ ସୁବିଧା ମନ ଦଉଛନ୍, ଆଉ ଆପଣମାନେ ବହୁତ ସାରା ମତେ ଦେଖିଲେ ବି ବାଟେ ଘାଟେ ବି ପଚରୁଥିଲେ, "ବାବୁରେ, ଭତ୍ତା ପଇସା ଏତ୍କି ଲେଟ୍ କାଁ ଯେ ହଉଛେ?" ବୋଲିକରି। ତାର୍ ସଙ୍ଗେ ସଙ୍ଗେ ଭତ୍ତା ପଇସା କେବକେ ମିଲେ ବୋଲି ଆପଣମାନେ ବହୁତ ସାରା କମେଣ୍ଟ ବି ଥିଲା। ଆଉ ସମସ୍ତ କମେଣ୍ଟର ଆନ୍ସର୍ ମୁଇଁ ଭିଡିଓ ମାଧ୍ୟମରେ ଦେଇ ନାଇଁ ପାରଲେ ବି କାଁ ହେଲା, ଆପଣର କମେଣ୍ଟ ମୁଇଁ ପ୍ରତ୍ୟେକ ଭିଡିଓରେ ପଢ଼୍ସି। ତ ଏଇ ଯେନ୍ ଭତ୍ତା ପଇସା ଦେଖନ୍, ସରକାର ତରଫରୁ ଯେନ୍ ମାନଙ୍କର 80 ବର୍ଷରୁ ଉର୍ଦ୍ଧ୍ୱ ଅଛନ୍, ତାଙ୍କର୍ ଲାଗି 1500 ବ୍ୟବସ୍ଥା କଲେ। ଆଉ ତାପରେ ଗଲା ଯେନ୍ମାନେ 80% ବିକଲାଙ୍ଗ ଅଛନ୍, ତାଙ୍କର୍ ଲାଗି 3500 ଟଙ୍କା ସରକାର ଘୋଷଣା କଲେ। ଆଉ ବହୁତ ସାରା ୟୁଟ୍ୟୁବ୍ ମାନକେ ଏବେ ଫେକ୍ ଭିଡିଓ ମାନେ ଚାଲିଛେ, ଯେନ୍ଟାକି ବିଧବା ଭତ୍ତା ପଇସା ବଢ଼େଇଛନ୍ ବୋଲି। କିନ୍ତୁ ମନେ ରଖନ୍ ଆଜ୍ଞା, ଓଡ଼ିଶା ଗଭର୍ନମେଣ୍ଟ ବିଧବା ଭତ୍ତା ବି କିଛି ନାଇଁ ବଢ଼ାବା। ଆଉ ଆଗକେ ଯେନ୍ ଲୋକମାନେ କହୁଛନ୍ 3000 ଟଙ୍କା ଭତ୍ତା ପଇସା ମିଲବା ବୋଲିକରି, ତାର୍ ବି କୌଣସି ଗ୍ୟାରେଣ୍ଟି ନାଇଁନ। ଇ କଥା ଗୋଟେ ମନେ ରଖନ୍, କାଏଁ ସରକାର ତରଫରୁ କୌଣସି ଭଳିଆ ଘୋଷଣା ନାଇଁ କରବା। ଆଉ ଯେନ୍ ସବୁ ୟୁଟ୍ୟୁବ୍ ମାନକେ ଆପଣକେ ପ୍ରଚାର କରୁଛେ, ଭତ୍ତା ପଇସା ଆପଣକେ 3000 ମିଲବା ନିର୍ବାଚନ ଲାଗି, ଏନ୍ତା ବିଭିନ୍ନ ପ୍ରକାର କଥା ମାନେ କହୁଛନ୍, କିନ୍ତୁ ସେ ସବୁ ହଉଛେ ବେକାର କଥା। ଆଉ ସେ ଭଳିଆ କଥାରେ ଆପଣମାନେ ଭୁଲରେ ବି ନାଇଁ ପଡ଼ନ୍। ଆଉ ବହୁତ ସାରା ଆମର୍ ଗାଁ ଗହଲି ଯେତେ ବି ଆଜ୍ଞା ମାନେ ରହୁଛନ୍, ଯେନ୍ମାନେ କି ଦାଦି, ବଡ଼ୁ, ଅଜା, ପାନ୍ ପୁରୁଷା ମାନେ ରହୁଛନ୍, ସେମାନେ ଏକା ବେଶୀ ହଇରାଣ ହଉଛନ୍। ଆଉ ସମସ୍ତ ୟୁଟ୍ୟୁବର ଭାଇମାନକେ ମୁଇଁ ଅନୁରୋଧ କରୁଛେ, ଯେନ୍ମାନେ ଏଇ ଭଳିଆ ଫେକ୍ ଭିଡିଓ ବନଉଛନ୍, ଭତ୍ତା ପଇସା ବହୁତ ଜଲ୍ଦି ମିଲିଯିବା, 3000 ଟଙ୍କା, 3000 ଟଙ୍କା ଆସିଗଲାନ, ଏଇ ଭଳିଆ ଯେନ୍ କଥା ମାନେ କହୁଛନ୍, ସେମାନକେ ମୁଇଁ ଅନୁରୋଧ କରୁଛେ, ଆପଣମାନେ ଏଇ ଭଳିଆ ଭିଡିଓ ମାନେ ପ୍ରଚାର ନାଇଁ କରନ୍। କାଁ ଯେ ଦେଖନ୍, ଆମର୍ ଗାଁ ଗହଲି ଯେନ୍ ଅଜା ଆଇ ମାନେ, ବଡ଼ମା ମାନେ ରହୁଛନ୍, ସେମାନେ ବହୁତ ହଇରାଣ ହଉଛନ୍। ତାର୍ ସଙ୍ଗେ ସଙ୍ଗେ ଆମର୍ ଯେନ୍ CSC centre ଭାଇମାନେ ଅଛନ୍, ଯେନ୍ମାନେ କି ଦୁକାନ ଦେଇଛନ୍, ତ ସେମାନେ ବି ବେଶୀ ହଇରାଣ ହଉଛନ୍। କେବକେ ଭତ୍ତା ପଇସା 3000 ଇ ମାସେ ସତେ ମିଲବା କେ ବୋଲି ପଚରଉଛନ୍, ଦୁକାନକେ ଆସିକରି ଖାତା ପତ୍ର ବି ଚେକ୍ କରଉଛନ୍। ତ ସେଟା କେନ୍ ହଇରାଣ ହଉଛେ? ଆମମାନେ ଏକା ହଇରାଣ ହଉଛନ୍। ଯେତେ ବି ଆପଣ ଆମର୍ CSC centre ଭାଇମାନେ ଦୁକାନ ଦେଇଛନ୍, ସେମାନେ ଏକା ବେଶୀ ହଇରାଣ ହଉଛନ୍। ତାର୍ ସଙ୍ଗେ ସଙ୍ଗେ ଆପଣମାନେ ବିଭିନ୍ନ କଥା ଭିଡିଓରେ ବନେଇଦେବେ, ଆପଣ ଭ୍ୟୁ ଆପଣଙ୍କର ଆସିଯିବା, ତାପରେ ଆପଣ ୟୁଟ୍ୟୁବ୍ କମ୍ପାନୀ ତରଫରୁ ପଇସା ପାଇଯିବେ। କିନ୍ତୁ ସେ ଛନେକର ସୁବିଧା ଲାଗି ସମସ୍ତଙ୍କୁ ଆପଣ ହଇରାଣ କରବାର୍ ଲାଗି ଚେଷ୍ଟା ନାଇଁ କରନ୍। ମୁଇଁ ଆପଣଙ୍କୁ ସବୁବେଳେ ବିନତି ଅନୁରୋଧ କରୁଛେଁ, କାଏଁ ଯେ ଆପଣମାନଙ୍କର ଏଇ ଭଳିଆ କାମ କରବା ଲାଗି ସମସ୍ତେ ଆମର୍ ଗାଁ ଗହଲି ଯେତେ ବି ରହୁଛନ୍, କକା, ବବା, ବଡ଼ମା, ଯେନ୍ମାନେ କି ଭତ୍ତା ପଇସା ପାଉଛନ୍, ତ ସେମାନେ ଏକା ବେଶୀ ହଇରାଣ ହଉଛନ୍। ଆଉ ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ଆପଣମାନଙ୍କର ଯେନ୍ ଭତ୍ତା ପଇସାଟା ଆଜି ସରକାର ତରଫରୁ ଯେନ୍ ପଇସାଟା ପଠାଯାଉଛେ, ତ ଆଜ୍ଞା ଦେଖନ୍, ଯେନ୍ମାନକେ 1000 ପାଉଥିଲେ ସେମାନକେ 1000 ଦିଆଯାଉଛେ, ଆଉ ଯେନ୍ମାନେ 3500 ଟଙ୍କା ଦିଆଯାଉଥିଲା, 3500 ଟଙ୍କା ତାଙ୍କର ଆକାଉଣ୍ଟକେ ଆଜି କ୍ରେଡ଼ିଟ୍ ହେଇଛେ। ଆଉ ଗୋଟେ କଥା ମନେ ରଖନ୍, ଯଦି ଆପଣଙ୍କର ପଇସା ଏବେ ପତେ ବି କ୍ରେଡ଼ିଟ୍ ନାଇଁ ହେବା ଆପଣଙ୍କର ଆକାଉଣ୍ଟରେ ବୋଇଲେ ଆପଣ କାଣା କରବେ? ଆପଣଙ୍କର କ୍ରେଡ଼ିଟ୍ ନାଇଁ ହେବା ବୋଇଲେ ବି କିଛି ଟେନସନ୍ ନେବାର୍ ନାଇଁ ନା। ଯେନ୍ତା ଆପଣମାନେ ଜାଣିଥିବେ, PM କିଷାନ ହଉ କିମ୍ବା ଆପଣଙ୍କର CM କିଷାନ ହଉ, ଯେନ୍ ଟାଇପ୍ର ଆପଣଙ୍କର ପଇସାଟା ଦିଆଯାଉଛେ, ମାନେ ଘଣ୍ଟା ଏବେ ଛନେ ଗଲେ ମିଲଲେ, ଆଉ ଟିକେ ଗଲେ ମିଲୁଛେ, ଠିକ୍ ସେ ଭଳିଆ ସରକାର ଯେହେତୁ ପଇସାଟା ପଠଉଛନ୍ DBT ମାଧ୍ୟମରେ, ଆଉ ଯେତ୍କି ବି ଭତ୍ତା ପଇସା ମାନେ ଆଉଛେ, ସବୁ DBT ମାଧ୍ୟମରେ ଏକା ପଇସା ଆଉଛେ। ତ ଆପଣକେ ଧୈର୍ଯ୍ୟ ଧରବା କଥା, ଆପଣଙ୍କ ଆରାମସେ ଆଜି ସନ୍ଧ୍ୟା ସୁଦ୍ଧା ଆପଣମାନେ ପଇସା ପାଇଯିବେ। ଆଜି ମତେ ଦୁଇ ତିନି ଚାରି ଜଣ ପଠେଇଛନ୍, ଆଉ ଆମ ଗାଁର ବି ମୁଇଁ ଦୁଇ ଚାରି ଲୋକଟା ଚେକ୍ କରୁଥିଲି, ତାଙ୍କରଟା ଏବେ ପତେ ନାଇଁ ଆସବା ତାଲ୍, ଆଉ କିଛି ଘଣ୍ଟା ଭିତରେ ତାଙ୍କର ବି ଆସିଯିବା। ତ ଜାଣିଥିବେ ଆପଣମାନେ, PM କିଷାନ, CM କିଷାନ ଯେତେବେଲେ ପଇସା ପଠାଉଛନ୍ ସରକାର, ଏବେ ଗୁଟେ ଲୋକକେ ଆସଲେ, ଆଉ ଛନେ ଗଲେ ଆଉ ଗୁଟେ ଲୋକକେ ଆସି, ଠିକ୍ ସେ ଭଳିଆ ଭତ୍ତା ପଇସା କାଣା ହେଇଛେ, ସରକାର ଯେତେବେଲେ ଯେହେତୁ ପଠଉଛନ୍ ସବକେ, ଗୁଟେ ସର୍ଭରଟା କାମ କରୁଛେ ମିସ୍କେ, ଟିକେ ସ୍ଲୋ ହେସି। ତ ଆସନ୍, ମୁଇଁ ଦେଖେଇ ଦଉଛେଁ କେତେ ଟଙ୍କା ଲେଖା ଆସିଛେ। ଆମର୍ ନୂଆପଡ଼ା ଜିଲ୍ଲାର ଗୁଟେ ଆଜ୍ଞା ମତେ ଏବେ ହ୍ୱାଟ୍ସଆପ୍ରେ ପଠେଇଥିଲେ, ତାଙ୍କର ଆସିଛେ 1000 ଟଙ୍କା ଭତ୍ତା ପଇସା, ତାଙ୍କର ଯେନ୍ଟା ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କରେ ଆସିଛେ, ଆମର ଗ୍ରୁପ୍ରେ ପଠେଇଥିଲେ। ଆଉ ଜଣେ ପଠେଇଛନ୍ ଯେନ୍ଟାକି ତାଙ୍କର ଆସିଛେ, ଆମର ନୂଆପଡ଼ା ଡିଷ୍ଟ୍ରିକ୍ଟରେ ପଠେଇଛନ୍, ତାଙ୍କର ରହୁଛେ ଦେଖନ୍, ତାଙ୍କର ଆସିଛେ 1000 ଟଙ୍କା। ଡେଟ୍ ଯଦି ଆମେ ଦେଖମା, 4/3/2026ରେ ଆଇଛେ। ଆଉ ଯେନ୍ଟାକି ତାଙ୍କର କେନ୍ ବ୍ୟାଙ୍କ ଆଇଛେ, ତାଙ୍କର NSDL payment bank, ମନେ ରଖୁନ୍ NSDL payment ବ୍ୟାଙ୍କରେ ପଇସା ଆଇଛେ। ଆଉ ଗୁଟେ ଜଣେ ଗୁଟେ ଆଇଛନ୍, ତାଙ୍କର ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ। ମାନେ ଇ ଯେନ୍ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଆଉ NSDL payment bank ମନକେ ଯେନ୍ଟାକି ଆପଣ ବହୁତ ଜଲ୍ଦି ପଇସା ଆଏସି। ଆଉ ଗୁଟେ ରହେଲା ଆପଣଙ୍କର ସୂର୍ଯ୍ୟ ସମଲ ଉଦୟ ଫାଇନାନ୍ସ ବ୍ୟାଙ୍କ, ଇ ବ୍ୟାଙ୍କ ମନକେ ବହୁତ ଜଲ୍ଦି ପଇସା ଆଏସି। କାଏଁଥି ଲାଗି ନା ଇ ବ୍ୟାଙ୍କ ମାନଙ୍କର ଇଟା ଯେନ୍ଟାକି ଆପଣ ନର୍ମାଲ୍ ଟାଇପ୍ର ବ୍ୟାଙ୍କ ରହୁଛେ, ଯେନ୍ଟାକି ମର୍ଚେଣ୍ଟ ଆକାଉଣ୍ଟ ରହୁଛେ, ତ ସେଥିଲାଗି ସରକାର ଇ ବ୍ୟାଙ୍କରେ ବହୁତ ଜଲ୍ଦି ଫାଷ୍ଟ ରିସିଭ୍ ହେସି। ଯେନ୍ତା ଆପଣ ଜାଣିଛନ୍, ସୁଭଦ୍ରା ହଉ, PM କିଷାନ ହଉ, କାଲିଆ ହଉ, ଯେକୌଣସି ଗଭର୍ନମେଣ୍ଟର ସବସିଡି ପଇସା, DBT ପଇସା, ମାନେ ପୁରା ଫାଷ୍ଟ ରହିସି ଆଜ୍ଞା। ତ ସେଥିଲାଗି ଇ ବ୍ୟାଙ୍କ ମାନକେ ଆଗୁଆ ପଇସା ପଲେଇ ଆଏସି। ଯେନ୍ଟାକି ଆମର ପୋଷ୍ଟ ଅଫିସ୍ ରହେଲା, ଆପଣ SBI bank ରହେଲା, ଇ ବ୍ୟାଙ୍କ ମାନକେ 2-3 ଘଣ୍ଟା ବି ଡିଫରେନ୍ସ ଲେଟ୍ ଲାଗ୍ସି। କିନ୍ତୁ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ, ସୂର୍ଯ୍ୟ ଉଦୟ ସ୍ମଲ୍ ଫାଇନାନ୍ସ ବ୍ୟାଙ୍କ, ତାପରେ ଗଲା ଆପଣଙ୍କର NSDL payment bank, Jio payment bank, ଇ ଯେନ୍ ରହୁଛେ ଛୋଟ ଛୋଟ ପେମେଣ୍ଟ ବ୍ୟାଙ୍କ ମାନେ, ଇନେ ବହୁତ ଜଲ୍ଦି ପଇସା ଆଏସି। ଆଉ ଗୁଟେ ରହେଲା ଆମର ପେଟିଏମ୍ ପେମେଣ୍ଟ ବ୍ୟାଙ୍କ, ସେନେ ବି ବହୁତ ଜଲ୍ଦି ପଇସା ମାନେ ପଲେଇ ଆଏସି ଆଜ୍ଞା। ଗୁଟେ ଖୁସି ଖବର କାଣା ଅଛେ ଦେଖନ୍, ଯେନ୍ ମାନେ ଆଜି ଡେଟ୍ରେ ଭତ୍ତା ପଇସା ହ୍ୟାଣ୍ଡ ଟୁ ହ୍ୟାଣ୍ଡ ପଇସା ପାଉଛନ୍, ତାଙ୍କର୍ ଲାଗି ବହୁତ ବଢ଼ିଆ ଅଛେ। କାଏଁ ଯେ ସେମାନେ 15ରୁ 20 ତାରିଖ ଭିତରେ ତାଙ୍କର୍ ଆକାଉଣ୍ଟକେ ହ୍ୟାଣ୍ଡ ଟୁ ହ୍ୟାଣ୍ଡ ଯେନ୍ଟାକି ଆପଣଙ୍କର ଅଞ୍ଚଳର ପିଓ ମାନେ ଦେଇ ଦଉଛନ୍। ଆଉ ଯେନ୍ ମାନେ ବେଶୀ କରି ଅସୁବିଧା ହଉଛନ୍, ଆମର୍ ଗାଁ ଗହଲିର ଯେନ୍ ଅଜା ଆଈ ମାନେ ରହୁଛନ୍, ସେମାନେ ଏକା ବେଶୀ ହଇରାଣରେ ପଡୁଛନ୍। ଆକାଉଣ୍ଟ ସିଷ୍ଟମ୍ ଯେତେ ବି ରହୁଛନ୍, ସେମାନେ ବେଶୀ ହଇରାଣରେ ପଡୁଛନ୍। କାଏଁଯେ ଦେଖନ୍, ସରକାର ଯେତେବେଲେ ପଇସା ପଠଉଛନ୍, ଏକରେ ସେମାନେ ତାଙ୍କର ଫିଙ୍ଗରପ୍ରିଣ୍ଟ କାମ ନାଇଁ କରବା, ଦୁଇରେ ତାଙ୍କର ମୁହଁଟା ସ୍କାନ୍ ନାଇଁ ହେବା, ତିନରେ ହେଲା ତାଙ୍କର ଆଧାର ଅପଡେଟ୍ ଠିକ୍ ଭାବରେ ନାଇଁ ହେଇପାରବା। ତ ସେଥିଲାଗି ସେମାନେ ଯେକୌଣସି ଅନଲାଇନ୍ ଦୁକାନକେ ପଇସା ଉଠେଇ ଯାଉଛନ୍, ତ ସେ ସମୟରେ ବହୁତ ହଇରାଣ ହେବା ପଡୁସି। ଏନ୍ତା ବି ଦେଖମା, ଜଣେ ଜଣେ ଅଜା ଆଈ ମାନେ, ମୁଇଁ ଜଣେ ଜଣେ ଚେକ୍ କରୁଥିଲି, ତାଙ୍କର ଫିଙ୍ଗର ବି କାମ ନାଇଁ କରେ, କେତେବେଳେ I scan ବି କାମ ନାଇଁ କରେ। ତ ସେ ଆଜ୍ଞା ମାନକେ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ପୋଷ୍ଟ ଅଫିସରେ ଆଇପିବି ଖାତା ଖୋଲିଦିଅ ଗୋଟେ ମୋବାଇଲ ନମ୍ବର ନେଇକରି। ଆଉ ଦେଖନ୍, ଆପଣଙ୍କର ଫିଙ୍ଗରପ୍ରିଣ୍ଟ କାମ ନାଇଁ କଲା କିମ୍ବା ଆପଣ I scan ବି କାମ ନାଇଁ କଲା ବୋଇଲେ ସେ ଜାଗାରେ ଆପଣ ମୋବାଇଲ ନମ୍ବର ମାଧ୍ୟମରେ ବି ଆପଣ ପୋଷ୍ଟ ଅଫିସରେ ପଇସାଟା ଉଠେଇ ପାରବେ। ଇ ଯେନ୍ ପଇସାଟା, ଏବେ ସମସ୍ତଙ୍କର ପ୍ରଶ୍ନ ରହେବା, ଇ ଯେନ୍ ପଇସାଟା ଏତେ ଲେଟ୍ ହେବା କାରଣ କାଣା? ଲେଟ୍ ହେବା କାରଣ ଯଦି କଥା ହେମା ବୋଇଲେ ସରକାର ପାଖେ ପଇସା ଆନବା ଲାଗି ବହୁତ ଅସୁବିଧା ହଉଛେ। ତ ମନେ ରଖନ୍, ସରକାର ଯେହେତୁ ପଇସା ପଠଉଛନ୍, ତ ସେ ପଇସା ଆଗରୁ କାଣା ଥିଲା, ଟାଇମ୍ ଟୁ ଟାଇମ୍ ପଇସା ପଠଉଥିଲେ। କିନ୍ତୁ ଆଜି ଡେଟ୍ରେ ସରକାର କାଏଁ କରୁଛନ୍ ନା, ଇ ମାସର 15 ତାରିଖ ଭତ୍ତା ପଇସା ଆସୁଛେ, ଆର୍ ମାସକେ 20 ତାରିଖ ଆଉଛେ, ଆର୍ ମାସକେ ଆଜ୍ଞା ମାସେ ମାସ ବିତି କରି ଆର୍ 15 ଦିନ ଗଲା ପରେ ବି ପଇସା ଆଉଛେ। ତ ମନେ ରଖନ୍, ଆମର ଇ ଯେନ୍ ଭତ୍ତା ପଇସା ଦିଆଗଲା 1000 ଟଙ୍କା, 3500 ଟଙ୍କା, ଆଜି ଯେନ୍ ପଇସା ମାନେ ପଠିଛେ, ଏଟା ହଉଛେ ଫେବୃଆରୀ ମାସର ପଇସା ଆଜ୍ଞା। ଫେବୃଆରୀ ମାସର ପଇସା ସରକାର କାଏଁ କରୁଛନ୍, ଇ ମାର୍ଚ୍ଚ ମାସର 4 ତାରିଖ ଦିନ ପଇସା ପଠଉଛନ୍। ଠିକ୍ 2 ମାସ ତଲେ ବି ସରକାର କାଏଁ କରିଥିଲେ ନା, ମଝିରେ ବି ଗଲା ମାସେ ଦେବା ପଇସାକେ ଆର ମାସର 15 ତାରିଖ ଭିତରେ ପଇସା ପକେଇଥିଲେ। ମାନେ ଓଡ଼ିଶା ଗଭର୍ଣ୍ଣମେଣ୍ଟର ଅବସ୍ଥା କାଣା ଅଛେ, ଆପଣମାନେ ନିହାତି ଜାଣିପାରୁଥିବେ। ମାନେ କହେମୁ ବୋଲେ ସରକାର ପାଖେ ପଇସା ଜୋଟ କରବା ଲାଗି ବହୁତ ଅସୁବିଧା ହଉଥିବା। ତ ସେଥିଲାଗି ସରକାର ଯେନ୍ଟାକି ପଇସା ଦେବା ଲାଗି ବହୁତ ଲେଟ୍ କରୁଛନ୍। ନାଇଁ ହେଲେ କାଏଁ ଏତେ ଲେଟ୍ ହେତା ଆଜ୍ଞା? ବହୁତ ସାରା କମେଣ୍ଟ କରୁଛନ୍, କାଏଁଥି ଲାଗି ଲେଟ୍ ହଉଛେ? ହୁଏତ ସରକାର ପାଖେ ପଇସା ଆନବା ଲାଗି ଅସୁବିଧା ହଉଥିବା, ତ ସେଥିଲାଗି ସରକାର ଇ କାମ କରୁଛନ୍। ତ ଏଇ କଥା ଲାଗି ଆପଣ ଟେନସନ୍ ନେବା ନାଇଁ ନା, ଯେହେତୁ ଆପଣଙ୍କ ଆଜ୍ ନାଇଁ ହେଲେ କାଲ୍‌କେ ବି ପଇସା ଆପଣଙ୍କର ଆକାଉଣ୍ଟରେ ପଡୁଛେ। ଆଉ ସବୁଠାରୁ ବେଷ୍ଟ ରହେବା, ଆପଣମାନେ ନିଜର ପୋଷ୍ଟ ଅଫିସରେ ଖାତା ଖୋଲୁନ୍, ମୋବାଇଲ ନମ୍ବର ମାଧ୍ୟମରେ ବି ପଇସା ଉଠେଇ ପାରବେ। ଆଉ ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆଉ ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥିବେ, ଯାହା ବି ଅପଡେଟ୍ ରହେବା ଗଭର୍ଣ୍ଣମେଣ୍ଟର ଆମେ ଆପଣଙ୍କୁ ଜଣାଇଦେମୁ, ଅତି ସୁନ୍ଦର ଭାବରେ ଆପଣମାନେ ଦେଖବା ଲାଗି ପାଇପାରବେ। ଆଉ ଗୋଟେ କଥା ମନେ ରଖନ୍, ଯଦି ଆପଣଙ୍କର ପରିବାରରେ ଭତ୍ତା ଲାଗି ଯଦି ଆପଣମାନେ ଆବେଦନ କରବା ଲାଗି ଚାହୁଁଛନ୍, ପୋର୍ଟାଲଟା ଏବେ ଖୋଲା ଅଛେ। ଆଉ ଏଇ ସମୟ ଭିତରେ ଆପଣମାନେ ଯେକୌଣସି ଟାଇମ୍‌ରେ ଆପଣ ଆବେଦନ କରିପାରବେ। ଯେନ୍ଟାକି ଆପଣ ଇ ୱେବସାଇଟ୍‌କେ ଆସଲା ପରେ ଭତ୍ତା ଲେଖା ହେଇଛେ, ଇ ଯେନ୍ ୱେବସାଇଟ୍‌ରେ ଆସିକରି ଆପଣମାନେ ଆବେଦନ କରିଦେଇଥନ୍। ଆବେଦନ କରିଦେଇ ସାରଲା ପରେ ସରକାର ପାଖେ ଯିବା ଡାଟାଟା, ଆଉ ସେ ଡାଟାରେ ଗଲା ପରେ ଆପଣକେ ଯାହାକି ପଇସାଟା ଦିଆଯିବା ଆଜ୍ଞା। ଆଉ ସରକାର ବି କହିଛନ୍ ବହୁତ ଜଲ୍ଦି ଆମେ ଯେନ୍ ମୋର ପେଣ୍ଡିଂ 6 ଲକ୍ଷ ନା 7 ଲକ୍ଷ ଯାହା ବି ପେଣ୍ଡିଂ ଅଛେ, ତାଙ୍କରଟା ଆମେ ବହୁତ ଜଲ୍ଦି ପଇସା ଦେମୁ ବୋଲି କହୁଛନ୍। ତ ଦେଖାଯାଉ ଆଗାମୀ ଦିନରେ କାଣା କରୁଛନ୍। ତ ସେଥିଲାଗି ଯଦି ଆପଣ ପରିବାରରେ ଯାହାଟା ବି 60 ବର୍ଷ ହେଇଗଲାନ, କିମ୍ବା ଆପଣ ଯେନ୍ ମା ମାନଙ୍କର ଯେନ୍ ସୁଭଦ୍ରା ପାଉଥିଲେ, ତାଙ୍କର 60 ବର୍ଷ ପୁରିଗଲାନ, ତ ସେ ମା ମାନକେ ମୁଇଁ ଅନୁରୋଧ କରୁଛେ, ଆପଣମାନେ ନିହାତି ଭାବରେ ଆମର ଏ ଭତ୍ତା ସ୍କିମ୍ ଲାଗି ଆପଣମାନେ ଆବେଦନ କରିଦିଅନ୍। ଆଉ ବହୁତ ସାରା କମେଣ୍ଟ ଅଛେ, ଭତ୍ତା ପଇସା ଆମକେ କେବେ ମିଲା ବୋଲି। ଭତ୍ତା ପଇସା କେବକେ ମିଲବା, କାଣା କରବେ, ସେଟା ଗ୍ୟାରେଣ୍ଟି କହି ନି ହୁଏ, କିନ୍ତୁ ଆପଣମାନେ ଅନଲାଇନ୍ ଢୁକି ଦେଇଥନ୍, ସରକାର ବହୁତ ଜଲ୍ଦି ଦେମୁ ବୋଲି କହୁଛନ୍। ଯେନ୍ତା କି ଆପଣମାନେ ଜାଣିଥିବେ ରାସନ କାର୍ଡ଼, ରାସନ କାର୍ଡ଼ ବହୁତ ସାରା ଲୋକମାନେ ଆବେଦନ କରିଥିଲେ, ଆଉ ଏବେ ବି ରାସନ କାର୍ଡ଼ ପୋର୍ଟାଲ ବି ଚାଲିଛେ। ଆଉ ଏଇ ସମୟ ଭିତରେ ଆପଣମାନେ ଆବେଦନ କରିଦିଅନ୍ତୁ, ବାସ୍ ଯେତେବେଳେ ସରକାର ଏପ୍ରୁଭାଲ୍ ଦେବେ, ଆରାମସେ ଆପଣଙ୍କର ଭତ୍ତା ପଇସା ଆରାମସେ ଆପଣମାନେ ପାଇପାରବେ।